ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କ ସାମ୍ନାଥି ଆଇଛେଁ କିଛି ନୂଆ ସୂଚନା ନେଇକିରି, କିଛି ନୂଆ ଖବର ନେଇକିରି। ଆଉ ଏଖେନ୍ ଦେଖୁଥିବେ ଯେନ୍ତାକି 2024 ସାଧାରଣ ନିର୍ବାଚନ ଘୋଷଣା ହେଇଯାଇଛେ, ଆଉ ଗଲା କାଲ୍ନୁ ଆପଣଙ୍କର ନମିନେସନ୍ ଆରମ୍ଭ ହେଇଯାଇଛେ, ନାମାଙ୍କନ ପତ୍ର ଦାଖଲ। ଆଉ ଯେନ୍ତା ବିଭିନ୍ନ ପ୍ରାର୍ଥୀ ନାମାଙ୍କନ ପତ୍ର ଦାଖଲ କରବାର୍ ଲାଗି ଆରମ୍ଭ କରିଦେଲେନ ବି, ମୁଇଁ କାଲି ଆପଣଙ୍କର ନମିନେସନ୍ ପେପର୍ କିଣିକିରି ଆଣିଛେଁ, ଆଉ ଦିନେ 2 ଦିନ ଭିତରେ ଆମେ ନିଶ୍ଚିତ ଭାବରେ ନାମାଙ୍କନ ପତ୍ର ଦାଖଲ କର୍ମା ଦର୍ଶକ ବନ୍ଧୁ। ଆଉ ମୁଇଁ ଆପଣକେ ଯେନ୍ତା କହିଛେ ଯେ ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ ସୁନ୍ଦରଗଡ଼ ସଦର ବିଧାନସଭା କ୍ଷେତ୍ରନୁ ପ୍ରାର୍ଥୀ ରୂପେ ଛିଡ଼ା ହେବି, ଆଉ ଆପଣମାନଙ୍କର ସମସ୍ତଙ୍କର ସମର୍ଥନ କାମନା କରୁଛେଁ। ଦର୍ଶକ ବନ୍ଧୁ, ଦେଖୁଁ କେନ୍ତା ରାଜନୀତି ଚାଲୁଛେ। ମୁଇଁ ଆପଣକେ ବିଭିନ୍ନ ସମୟରେ ନ୍ୟୁଜ୍ ମାଧ୍ୟମରେ ବିଭିନ୍ନ ଖବର ଦେଇଛେଁ, କିନ୍ତୁ ଏଖେନ୍ ଯେହେତୁ ନିର୍ବାଚନ ଚାଲିଛେ ଆଉ ପ୍ରାର୍ଥୀମାନେ କେତେ ତଲ୍ ସ୍ତରକେ ପଲେଇ ଗଲେନ, କେନ୍ତା ନିର୍ବାଚନ ପ୍ରଚାର କରୁଛନ୍, ଗୁଟେ ବି ମୌକା ସେମାନେ ନି ଛାଡ଼ବାର୍। ଦର୍ଶକ ବନ୍ଧୁ, ଆପଣ ଶୁଣିଥିବେ ଦର୍ଶକ ବନ୍ଧୁ, ଆଜ୍ ପେପରରେ ବି ପଢ଼ିଥିବେ ଯେ ଆପଣଙ୍କର ତିନିଟା ଯୁବକଙ୍କର ଜୀବନ ଚାଲି ଯାଇଛେ। ଆପଣଙ୍କର ଗୁରୁବାର ଦିନ ରାତି NTPC plant ପାଖେ ସେ ଗାଁର, ଦର୍ଲିପାଲି ଗାଁର ପିଲାମାନଙ୍କର ଦୁର୍ଘଟଣାରେ ମାନେ ମୃତ୍ୟୁ ଘଟି ଯାଇଛେ। ସେଦିନ ରାତି ଆକ୍ସିଡେଣ୍ଟ ହେଇଛେ। କାଲ୍ ସକାଲେ ମୋର୍ ନିକେ ଭିଜୁଆଲ୍ ସବୁ ପହଞ୍ଚିଲା, କିନ୍ତୁ ଆମେ ସେତେବେଲକେ ଭିଡ଼ିଓ ବନେଇ ସାରିଥିଲୁନ କହିକିରି କାଲ୍ ମୁଇଁ ଆପଣକେ ଏଇ ସୂଚନାଟା ଦେଇ ନି ପାରଲି ଦର୍ଶକ ବନ୍ଧୁ। ଦର୍ଶକ ବନ୍ଧୁ, କିନ୍ତୁ ଆଜ୍ ପେପରରେ ବାହାରିଛେ, ଆପଣମାନେ ଡିଟେଲ୍ସ ଦେଖିଥିବେ ବି। ଆପଣ ଦେଖୁନ୍, ସେ ଦୁର୍ଘଟଣା ଯେନ୍ ହେଲା, ତିନିଟା ଯୁବକ ସେମାନଙ୍କର ପ୍ରାଣ ହରାଲେ। ମୁଇଁ ଇନେ କହିକେ ଯିବି ଯେ ତିନିଟା ବେକାର ଯୁବକ ଯେନ୍ମାନେ ଚାକିରି ଅନ୍ୱେଷଣରେ ଥିଲେ, ସେମାନେ ତାଙ୍କର ପ୍ରାଣ ହରେଇଛନ୍ ଦର୍ଶକ ବନ୍ଧୁ। କିନ୍ତୁ ଆପଣ ଦେଖୁନ୍, ଚିନ୍ତା କରୁନ୍, ସେମାନଙ୍କର ଯେନ୍ ଜୀବନଟା ବଚି ପାରିଥିତା ଦର୍ଶକ ବନ୍ଧୁ। ତାର୍ ଲଜିକ୍ ଅଛେ, ନିଶ୍ଚିତ ଭାବରେ ମୁଇଁ କହେବି। ମୋର୍ ତ କାମ୍ ଏ ଆପଣକେ ସୂଚନା ଦେବାର୍, ମୁଇଁ ହେଥିର୍ଲାଗି ସୂଚନାଟା ଦଉଛେଁ ଦର୍ଶକ ବନ୍ଧୁ, ଯେ ଆପଣ ଚିନ୍ତା କରୁନ୍, ସେମାନେ ଯେହେତୁ ହେ ପ୍ଲାଣ୍ଟ ପାଖର ପାଖର ଛୁଆ, ନିଶ୍ଚିତ ଭାବରେ ତାଙ୍କର ଅଧିକାର ରହିଛେ, ତାଙ୍କର ଜାଗା ଜମିନ ଯାଇଛେ, ସେମାନେ ଗୁଟେ ପ୍ରକାର ବିସ୍ଥାପିତ ଆତ୍, ଦର୍ଲିପାଲି NTPC power ପ୍ଲାଣ୍ଟର, ଯେହେତୁ ତାଙ୍କେ ମାନେ ଅଧିକାର ଅଛେ ସେନେ ଚାକିରି ମିଲବାର୍, ୟା ବିସ୍ଥାପନ ନୀତି ଯେନ୍ ସରକାର ଅଛେ, ତାଙ୍କେ ସେନୁ ଲାଭ ମିଲବାର୍ ଅଧିକାର ବି ଅଛେ। ନିଶ୍ଚିତ ଭାବରେ ସେ ତାର୍ ଭିତରୁ ମାନେ ଦୁଇଟା ଛୁଆ ଟେକ୍ନିକାଲି ସାଉଣ୍ଡ ଥିଲେ, ସେମାନେ କିଏ ଡିପ୍ଲୋମା କରିଥିଲା, କିଏ IIT କରିଥିଲା, ଆଉ ଗୁଟେ ଛୁଆର କଥା ତ ନି ଜାନି, ଆକର୍ଡିଂ ଟୁ ମିଡ଼ିଆ ରିପୋର୍ଟ ଯାହା ମୁଇଁ ଜାନୁଛେଁ। କିନ୍ତୁ ସେମାନେ ଦେଖୁନ୍, ସେ ତାଙ୍କର ପାଠ ପଢ଼ିକିରି ଦର୍ଲିପାଲି ଯେନ୍ରେ ଚାକିରି କର୍ମୁ କହିକିରି, ସେ ପ୍ଲାଣ୍ଟରେ ଚାକିରି କର୍ମୁ କହିକିରି ସେମାନେ ଆବେଦନ ବି କରିଥିଲେ। କିନ୍ତୁ ସେ ତାଙ୍କର ଆବେଦନକେ ଏଖେନ୍ ଯାଏ ଶୁଣାଣି ନି ହେଇଥାଇ, ତାଙ୍କେ ଚାକିରି ନି ମିଲିଥାଇ। କି ଆହୁରି ବି ତ ପେପରରେ ଲେଖା ହେଇଛେ ଯେ ସେ ଆଉ ତାଙ୍କେ ମାନେ କେନ୍ ବାବଦରେ ପଇସା ବି ନି ମିଲିଥାଇ। NTPC ଉପରେ ମୁଇଁ ଅନେକ ଭିଡ଼ିଓ ବନେଇଛେଁ, ଆପଣମାନେ ମୋର୍ ପୁରୁଣା ଭିଡ଼ିଓ ଯାଇକିରି ଦେଖବେ ଯେ NTPC power plant କେନ୍ତା ମାନେ ସ୍ଥାନୀୟ ଅଞ୍ଚଳର ଲୋକମାନକେ ଠକୁଛେ। ଦର୍ଶକ ବନ୍ଧୁ, ଆଜ୍ କହବାର୍ କଥା ଇଟା ଇଥିର୍ ଲାଗି ଆଏ ଯେ ଦେଖୁନ୍ କେନ୍ତା ରାଜନୀତି ହଉଛେ ହେନେ। ଏଖେନ୍ ଆପଣ ଦେଖୁଥିବେ ଯେ କାଲ୍ ଯେନ୍ତା କି ଯୁବକମାନଙ୍କର ମୃତ୍ୟୁ ଘଟଲା, ସେତେବେଲେ ସ୍ଥାନୀୟ ଲୋକ୍, ତାଙ୍କର ପରିବାର ଲୋକ୍, ସେ ତାଙ୍କର କ୍ଷତିପୂରଣ ଲାଗି ମାନେ ସେନେ ପ୍ଲାଣ୍ଟ ସାମ୍ନାରେ ଧାରଣା ଦଉଛନ୍, ଷ୍ଟ୍ରାଇକ୍ ବି କରୁଛନ୍ କହିକିରି। କିନ୍ତୁ ଦେଖୁନ୍, ଏଖେନ୍ ନିର୍ବାଚନ ପ୍ରଚାର ଚାଲିଛେ ବେଲେ ସେନେ ଆପଣଙ୍କର ବିଧାୟିକା ଯିଏ ବର୍ତ୍ତମାନର ବିଧାୟିକା ଅଛନ୍, ତାନୁ ପୂର୍ବତନ ବିଧାୟକ ଯିଏ 10 ବରଷ ଥିଲେ, ସେ ଦୁହି ଜଣ ପହଞ୍ଚି ଯାଇଛନ୍ ଆଉ ସେନେ ସେ ଷ୍ଟ୍ରାଇକ୍ରେ ସାମିଲ ହେଇଯାଇଛନ୍। ଦର୍ଶକ ବନ୍ଧୁ, ଭାବୁନ୍, ଯଦି ସେ ଯେନ୍ ଛୁଆମାନେ ଚାକିରି ମାଗୁଥିଲେ NTPC ଦର୍ଲିପାଲିରେ, ତାଙ୍କେ ଯଦି ଆଘରୁ ଚାକିରି ଦେବାର୍ ଲାଗି ଇ ଯେନ୍ ଆମର୍ ନେତାମାନେ, ଯେନ୍ମାନେ ଏଖେନ୍ ଷ୍ଟ୍ରାଇକ୍ରେ ସାମିଲ ହେଇଯାଇଛନ୍, ସେମାନେ ଯଦି କୌଣସି ପଦକ୍ଷେପ ଉଠେଇଥିଲେ, ନିଶ୍ଚିତ ଭାବରେ ଇ ଯେନ୍ ଯୁବକମାନଙ୍କର ଜୀବନ ଗଲା, ସେମାନେ ଆଘରୁ ଚାକିରି କରୁଥିତେ ହେଲେ ହୁଏତ ଜୀବନଟା ନି ଯାଇଥିତା। କିନ୍ତୁ ଦେଖୁନ୍, ଏଖେନ୍ ଭୋଟ ରାଜନୀତି ଲାଗି ମାନେ କେତେ ତଲ୍ ସ୍ତରକେ ଉତରି ଯାଇଛନ୍ ଆଉ ସେନେ ଯାଇକିରି ମାନେ ଷ୍ଟ୍ରାଇକ୍ରେ ସାମିଲ ହେଇଯାଉଛନ୍। ତମକେ ଯଦି ସାମିଲ ହେବାର୍ ଥିଲା ବେଲେ ସେ ଯେନ୍ ଯେତେବେଲେ ଯୁବକମାନେ ଦାବି ଜନାଲେ, ସେତେବେଲେ ସାମିଲ ହେବାର୍ କଥା। କିନ୍ତୁ ଏଖେନ୍ ଭୋଟ ରାଜନୀତି କରି କାଜେ ସେ ତାଙ୍କର ଶବ ପାଖେ ଯାଇକିରି ରାଜନୀତି କରବାର୍ ମାନେ କାଣା? ଭାବୁଁ ଦର୍ଶକ ବନ୍ଧୁ, ଯେନ୍ ଇ ଚିରାଚରିତ ରାଜନୈତିକ ଦଲ୍ ମାନେ ଅଛନ୍, ତାଙ୍କର୍ ଭୋଟ ବ୍ୟାଙ୍କ ଲାଗି, ଭୋଟ ଲାଗି କେତେ ତଲ୍ ସ୍ତରକେ ଯାଇପାରସନ୍। ମୁଇଁ ଖାଲି ଇଟା ନି କହେବାର୍ ଦର୍ଶକ ବନ୍ଧୁ, ଭାବୁଁ, ଇଟା ବିଚାର କରୁଁ, କାଏଁଯେ କି ଆପଣମାନେ ତ ସେଟା ସବୁ ଭୁଲି ଯାଉଛନ୍, ଯେନ୍ତା ହଉଛେ କହିକିରି, ମାନେ ଏନ୍ତା କରୁଛନ୍ କହିକିରି। ମାନେ ସେ କିଏ କାହାର ପାର୍ଟି, କିଏ କାହାର ନେତା, କିଏ ସେମାନେ ଦେଖବାର୍ ଚକ୍କର୍ ଥି ସେମାନେ ଇ ପ୍ରକାର ଯେନ୍ ରାଜନୀତି ହଉଛେ ସେଟାକେ ମାନେ ଦେଖିକିରି ବି ଅନଦେଖା କରିଦଉଛନ୍। ଦର୍ଶକ ବନ୍ଧୁ, ଚିନ୍ତା କରୁଁ, ଆଜ୍ ଗୁଟେ ଭାଇ ମାନେ ସକାଲୁ ଫୋନ୍ କରଲେ, ଗୁଟେ ବେକାର ଯୁବକ ଭାଇ ଗୁଟେ ସକାଲୁ ଫୋନ୍ କରଲେ ଯେ କହେଲେ, ଆଜ୍ଞା, ଆମେ କିଛି ମାସ ଆଗରୁ ଏନ୍ତା ରେଲି ବାହାର କରିଥିଲୁ ଆମର ବିଭିନ୍ନ ବ୍ଲକର, ଯେ ବେକାର ଯୁବକମାନକେ ମାନେ ଥଇଥାନ କରାଯାଉ, ଆମର ଅଞ୍ଚଳରେ ବିଭିନ୍ନ ଖଣି ଖଦାନ ଫ୍ୟାକ୍ଟ୍ରି ସବୁ ଅଛେ, ଆମକେ ଥଇଥାନ କରାଯାଉ କହିକିରି ଆମେ ରେଲି ବାହାର କରିକିରି ଆଇଥିଲୁ, ଜିଲ୍ଲାପାଳକେ ମାନେ ଜ୍ଞାପନ ଦେଇଥିଲୁ। କିନ୍ତୁ ସେତେବେଲେ ଆମେ ବିଭିନ୍ନ ନେତାକେ ଡାକିଥିଲୁ, କିନ୍ତୁ ସେତେବେଲେ ସେମାନେ ଧରାଛୁଆଁ ନି ଦେଲେ ଆଜ୍ଞା, ଆମର କଥାକେ ସମର୍ଥନ ନି କଲେ। କିନ୍ତୁ ଆଏଜ୍ ଦେଖୁଁ ଯେ ସେ ବିଧାୟିକା ଆଉ ପୂର୍ବତନ ବିଧାୟକ ଯାଇକିରି ସେ ଷ୍ଟ୍ରାଇକ୍ରେ ସାମିଲ ହେଇଛନ୍ ଆଉ କ୍ଷତିପୂରଣ ମାଗବାରେ ସହାୟତା ପ୍ରଦାନ କରୁଛନ୍ ପରିବାରକେ। ଭଲ୍ ଆଏ ଭାଇ, ଆପଣମାନେ ସେନେ ତାଙ୍କେ ସହଯୋଗ କରୁଛନ୍ ଧାରଣା ଦେବାରେ, ଷ୍ଟ୍ରାଇକ୍ କରବାରେ। କିନ୍ତୁ ସେ ଯୁବକମାନେ ଯେତେବେଲେ ଚାକିରି ମାଗୁଥିଲେ, ସେତେବେଲେ ଆପଣମାନେ କାହିଁକି ଯେ ଯାଇକିରି ଏନ୍ଟିପିସି ଅଧିକାରୀମାନକେ ନି କହେଲେ, ଏଇ ପିଲାମାନଙ୍କର ହକ୍ କାଁଯେ ନି ଦିଲାଲେ? ଆଜ୍ ସେମାନେ ମରିଗଲେ ବେଲେ ତାଙ୍କର ଶବ ଉପରେ ଯାଇକିରି ରାଜନୀତି କରୁଛନ୍। ଭାବୁନ୍, ଚିନ୍ତା କରୁନ୍, ଇମାନେ କେନ୍ତା ଲୋକ୍ ଆନ୍। ଦର୍ଶକ ବନ୍ଧୁ, କାଏଲ୍ ମନେ ଥିବା ଆପଣକେ, ସେ କରୋନା ଯୋଦ୍ଧାମାନଙ୍କର କଥା କହିଥିଲି, ଯେନ୍ମାନକେ ଚାକିରିନୁ ବିତାଡ଼ିତ କରି ଦିଆଗଲା। କାଏଲ୍ ବି ଜଣେ ହେନ୍ତା ଫୋନ୍ କରିକିରି କହେଲେ, ଭିଡ଼ିଓ ଦେଖଲା ବାଦ୍ ଯେ କମେଣ୍ଟ ବି ଦେଲେ ଯେ, ମାନେ କମେଣ୍ଟ ବି ଅନ୍ୟ ଦେଇଛନ୍, ଆଉ ଜଣେ ଫୋନ୍ କରିକିରି କହେଲେ ଯେ ଆଜ୍ଞା, ହେତେବେଲେ ଆମେ ବି ଯାଇଥିଲୁ ସିଡିଏମ୍ଓ ପାଖେ, ଜିଲ୍ଲାପାଳ ପାଖେ, ଯେ ଆମକେ ପୁନର୍ବାର ରିଷ୍ଟୋର କରାଯାଉ ଆମର ଚାକିରିକେ କହିକିରି କରୋନା ଯୋଦ୍ଧାମାନେ କହେଲେ। କିନ୍ତୁ ହେତେବେଲେ ବି ଇମାନେ ନେତା ମନ୍ତ୍ରୀକେ ଡାକଲେ, ଯେନ୍ ଦୁହି ନେତା ଏଖେନ୍ ନିର୍ବାଚନରେ ଉତରିଛନ୍ ଦୁଇଟା ପ୍ରମୁଖ ପାର୍ଟିର, ସେମାନକେ ବି ମାନେ ଡାକଲେ, ଆସୁନ୍ ଆଜ୍ଞା, ଆମକେ ସହଯୋଗ କରୁନ୍। କିନ୍ତୁ ସେମାନେ ସେତେବେଲେ ଧରାଛୁଆଁ ନି ଦେଲେ। ନା କରୋନା ଯୋଦ୍ଧାକେ ସେମାନେ ଧରାଛୁଆଁ ଦେଲେ, ନା ଯେନ୍ ବାବୁଗରା ମୃତ୍ୟୁବରଣ କରଲେ, ସେମାନେ ଯେତେବେଲେ ଚାକିରି ମାଗୁଥିଲେ, ସେତେବେଲେ ସେମାନକେ ସହାୟତା କଲେ, ନା ବେକାର ଯୁବକମାନେ ଯେତେବେଲେ ରେଲି କରିକିରି ଆଇଥିଲେ ଯେ ଆମକେ ଚାକିରି ଦିଆଯାଉ କହିକିରି, ସେଟା ସବୁ ଦଲର ବେକାର ଯୁବକମାନେ ଥିଲେ, ବିଜେପିର ଥିଲେ, ବିଜେଡ଼ିର ଥିଲେ, କଂଗ୍ରେସର ଥିଲେ, କିନ୍ତୁ ହେତେବେଲେ କୌଣସି ରାଜନୈତିକ ଦଲ ଯାଇକିରି ସେମାନକେ ସହଯୋଗ ନି କଲା। ଆଉ ଏଖେନ୍ ସେମାନକେ ମାନେ ଭାବୁନ୍, କାଣା ମନେ ଶବ୍ଦ ନିନ ସେମାନକେ କହି କାଜେ, ଯେ ମାନେ କେନ୍ତା ରାଜନୀତି କରୁଛନ୍, ମାନେ ଲୋକ୍ ମରଲା ବେଲେ ମାନେ ଶବ ପଡ଼ି ସେମାନେ ରାଜନୀତି କରୁଛନ୍, ଭୋଟର ରାଜନୀତି କରୁଛନ୍। ଯେହେତୁ ଏଖେନ୍ ନିର୍ବାଚନ ଅଛେ, ସେମାନେ ଯାଇକିରି ଠିଆ ହେଇଯାଉଛନ୍। ନିଶ୍ଚିତ ଭାବରେ ଗାଁ ବାଲେ ସେମାନକେ କ୍ୱେଶ୍ଚନ୍ କରବାର୍ କଥା ଯେ ବାବୁମାନେ ଯେତେବେଲେ ଚାକିରି ଆପ୍ଲାଏ କରିଥିଲେ, ଆପଣମାନେ କେନେ ଥିଲେ? କାଁଯେ ଏନ୍ଟିପିସିର ଅଧିକାରୀମାନକେ, କାଁଯେ ଏନ୍ଟିପିସି କମ୍ପାନୀକେ ଆପଣମାନେ କିଛି ନି କହେଲେ କହିକି। ଚିନ୍ତା କରୁ ଦର୍ଶକ ବନ୍ଧୁ, କେନ୍ ଅଜଣା ଗାଡ଼ି ଗୁଟେ ମାରିକିରି ଭାଗିଦେଲା ଟ୍ରକ୍, ଆଉ ସେ ତିନିଟା ଯୁବକର ଜୀବନ ପଲେଇଗଲା। ଭାବୁନ୍, ମୁଇଁ ଯେନ୍ତା କହିଛେଁ ଯେ ଆପଣମାନେ ଯଦି ଚୁପ୍ ରହେବେ, ହେଲେ ଇ ପ୍ରକାର ଯେନ୍ ସିଣ୍ଡିକେଟ୍, ଯେନ୍ ଇ କୋଇଲା ମାଫିଆ, ଇ ଆସ୍ ମାଫିଆ, ଇ ଦାରୁ ମାଫିଆ ମାନଙ୍କର ପ୍ରତିନିଧିମାନେ ଆଗାମୀ ଦିନ ଥି ବିଧାୟକ ହେବେ। ଦର୍ଶକ ବନ୍ଧୁ, ଆପଣକେ ଏନ୍ତା ଠକି ଚାଲିଥିବେ। କାଁ ଯେ ମୁଇଁ କହୁଛେଁ, ତାର୍ କାରଣ ଅଛେ ଦର୍ଶକ ବନ୍ଧୁ। ଯେନ୍ ମୁଇଁ କୋଇଲା ମାଫିଆ କହେଲି, ଏଖେନ୍ ବଡ଼ ବଡ଼ ଟ୍ରାନ୍ସପୋର୍ଟର ମାନେ, କୋଇଲା ଟ୍ରାନ୍ସପୋର୍ଟର ମାନେ ଯାହାର ଶହ ଶହ ଗାଡ଼ି ଅଛେ, ଆମର ଯୁବକ ମାନଙ୍କର ତ ଗୁଟେ ଯୁଡ଼େ ଚାରିଟା ଗାଡ଼ି ଅଛେ, ଶହ ଶହ ଗାଡ଼ି ଅଛେ, ଯେନ୍ ମାନେ କି ଡିଓ ଆନୁଛନ୍ ଆଉ କୋଇଲା ଲିଫ୍ଟିଂ କରୁଛନ୍। ସେ ଟ୍ରାନ୍ସପୋର୍ଟରର ଲୋକମାନେ ଗାଁ ଗାଁ ଯାଇକିରି ପ୍ରଚାର କରୁଛନ୍ ଯେ ଆମର ପ୍ରାର୍ଥୀ ଅମକୁଆ, ଏମାନକେ ଭୋଟ ଦେବେ କହିକିରି। କୋଇଲା ଟ୍ରାନ୍ସପୋର୍ଟର ମଦ ମାଫିଆର ପ୍ରାର୍ଥୀ କିଏ, ଆପଣମାନେ ନିଶ୍ଚିତ ଭାବରେ ଜାନୁଥିବେ। ସେମାନେ ଯେନ୍ କୋଇଲା ମାଫିଆ ଆଉ ମଦ ମାଫିଆର ଲୋକମାନେ ଯାଇକିରି ଗାଁ ଗାଁ ପ୍ରଚାର କରୁଛନ୍, ସେଟା ବି ଆପଣମାନେ ଜାନୁଥିବେ ଯେ କାହାର ସପକ୍ଷରେ ସେମାନେ ପ୍ରଚାର କରୁଛନ୍ କହିକିରି। ସେମାନେ କହୁଛନ୍ ଯେ ଯଦି ଆମକେ ଭୋଟ ନି ଦେବ, ଆମର ପ୍ରାର୍ଥୀକେ ଭୋଟ ନି ଦେବ, ହେଲେ ଆଗାମୀ ଦିନ ଥି ମାଇନ୍ସରେ ଆପଣଙ୍କର ଗାଡ଼ି ଚାଲି ନି ଦଉଁ। କାଏଁଯେ କି ମୋନୋପୋଲି ଚାଲୁଛେ ଆପଣଙ୍କର ମାଇନ୍ସରେ ତ ଜାନୁଥିବେ, ଆଗାମୀ ଦିନ ଥି ସେମାନେ ହେନ୍ତା କରବେ, କାଏଁଯେ କି ଆଗରୁ ସେମାନେ ହେନ୍ତା କରି ଆଇଛନ୍। ଦର୍ଶକ ବନ୍ଧୁ, କିଛିଟା ତାଙ୍କର ଲାଗି ନୂଆ କଥା ନୁହେଁ। ସେମାନେ ଏନ୍ତା ରାଜନୀତି କରୁଛନ୍, ଏନ୍ତା ଡରା ଧମକା କଲେନ ଭୋଟର ମାନକେ ଯେ ଭୋଟ ଦେବ ହେଲେ ଆପଣଙ୍କର ଗାଡ଼ି ଲୋଡ ହେବା, ନଚେତ୍ ଆପଣଙ୍କର ଗାଡ଼ି ଲୋଡ୍ ନି ହୁଏ କହିକରି ଇଟା ଚାଲୁଛେ। ଆଉ ତାଙ୍କର୍ ନେତା କେନେ ଆସିକିରି ବସିଛନ୍, ସାଧାରଣ ଲୋକର ଦାବି ଯେନ୍ଟା କି ଏଖେନ୍ ଆକ୍ସିଡେଣ୍ଟରେ ମୃତ୍ୟୁବରଣ କରଲେ ଧାରଣା ଦଉଛନ୍, ଷ୍ଟ୍ରାଇକ୍ କରୁଛନ୍, ତାଙ୍କର୍ ସାଙ୍ଗେ ଆସିକିରି ସାମିଲ ହେଇଯାଉଛନ୍। ଆଉ ତାଙ୍କର୍ ଯେନ୍ ଟ୍ରାନ୍ସପୋର୍ଟରର ଯେନ୍ ଗୁଣ୍ଡା ମାନେ ଯାଇକିରି ଭୋଟ ମାଗୁଛନ୍ ଗାଁ ଗାଁରେ, ଆମର ପ୍ରାର୍ଥୀକେ ଭୋଟ ଦିଅ କହିକି। କେନ୍ତା ଡୁଏଲ ଷ୍ଟାଣ୍ଡାର୍ଡ ରାଜନୀତି ଚାଲିଛେ, ଆପଣମାନେ ଚିନ୍ତା କରୁନ୍ ଦର୍ଶକ ବନ୍ଧୁ। ମୋର୍ କାମ୍ ଏ ଆପଣଙ୍କର ସାମ୍ନାଥି ସତ୍ ରଖିଦେବା ଇମାନେ କଥା ଯେ ଆପଣ ଦେଖୁନ୍, ଇମାନେ କେନ୍ କ୍ୟାଟେଗୋରୀର ଲୋକ୍ ଆନ୍ତ, କେନ୍ କ୍ୟାଟେଗୋରୀର ନେତା ଆନ୍ତ। ଧନ୍ୟ ସେ ରାଜନୈତିକ ଦଲ୍ ମାନକେ ଯେ ଇ ପ୍ରକାର ପ୍ରାର୍ଥୀ ମାନକେ ସେମାନେ ଟିକେଟ୍ ଦେଇଛନ୍। ଭାବୁନ୍, ଆମର୍ ସୁନ୍ଦରଗଡ଼ର ଲୋକମାନେ ଯେହେତୁ ସରଳ ଆନ୍ତ, ସବୁବେଲେ ତାଙ୍କର୍ ଭାବନା ସାଙ୍ଗେ ମାନେ ଖେଲସନ୍। ଯୁବକ ପିଢ଼ି ମାନେ, ଆପଣମାନକେ ମୋର୍ ଅନୁରୋଧ ଅଛେ ଯେ ଆପଣମାନେ ଜାଗି ଯାଉନ୍। ଇ ପ୍ରକାର ଯେନ୍ ପଲିଟିକାଲ ପାର୍ଟିର କଥାରେ ଆପଣମାନେ ବାଏସ୍ଡ ହଉଛନ୍, ଯେନ୍ ମୌକା ପରସ୍ତ ରାଜନୀତି କରୁଛନ୍, ଲୋକର୍ ଶବ ଉପରେ ବି ମାନେ ରାଜନୀତି କରୁଛନ୍, ଭୋଟ ବ୍ୟାଙ୍କ ଭାବୁଛନ୍ ଆଉ ଯାଇକରି ସେନେ ଭୋଟ ମାଗୁଛନ୍। ଭାବୁନ୍, ଚିନ୍ତା କରୁନ୍ ଦର୍ଶକ ବନ୍ଧୁ, କେନ୍ ପ୍ରକାର ରାଜନୀତି ହଉଛେ ସୁନ୍ଦରଗଡ଼େ। ଗୁଟେ ପଟେ କୋଇଲା ମାଫିଆର ଲୋକମାନେ ଯାଇକରି ଭୋଟ ପ୍ରଚାର କରୁଛନ୍, ମଦ ମାଫିଆର ଲୋକମାନେ ଯାଇକରି ଭୋଟ ପ୍ରଚାର କରୁଛନ୍। ଭାବୁନ୍, ସେ ପ୍ରକାର ଲୋକମାନକେ ଯଦି ଆପଣମାନେ ଭୋଟ ଦେବେ, ଚିନ୍ତା କରୁନ୍, ଯେନ୍ ଯୁବକମାନେ ଚାକିରି ନି ପାଇବାର୍, ତାଙ୍କର୍ ବୁଆମାନେ ତ କମ୍ ସେ କମ୍ ଚିନ୍ତା କରୁନ୍ ଯେ କାହାକେ ଭୋଟ ଦେବେ କହିକିରି। ଏନ୍ତା ଚିରାଚରିତ ରାଜନୈତିକ ଦଲର ଲୋକମାନକେ ଭୋଟ ଦେବେ, ଯେନ୍ମାନେ ମୌକା ପରସ୍ତ ରାଜନୀତି କରବେ, କି ନୂଆ କିଛି ବିକଳ୍ପ ଚିନ୍ତା କରବେ? ଠିକ୍ ଅଛେ, ଯୁବକମାନେ ବୁଝି ନି ପାରବାର୍, ତାଙ୍କର୍ ଜୋଶ ଦୁସରା ଅଛେ, କିନ୍ତୁ ଯେନ୍ମାନେ ବୟସ୍କ ଆନ୍ତ, ଯେନ୍ମାନେ ବରଷ ବରଷ ହେଲାନ ରାଜନୀତିକେ ଦେଖୁଛନ୍, ନେତାମାନକେ ଦେଖୁଛନ୍, ସେମାନେ ତ ଚିନ୍ତା କରବାର୍ କଥା ଦର୍ଶକ ବନ୍ଧୁ। ଏଖେନ୍ ନୂଆ ପିଢ଼ି ତ ଭାଲ୍ ବାଏସ୍ଡ ହେଇଯିବେ, ତାଙ୍କର୍ ଜୁଆନ୍ ପିଲା କଥାରେ ଇଦି ସେଦି ହେଇଯିବେ, ଭାସିଯିବେ। କିନ୍ତୁ ଆପଣମାନେ ଯେନ୍ମାନେ ବୁଦ୍ଧିଜୀବୀ ଆନ୍ତ, ଯେନ୍ମାନେ କି ଦୁନିଆକେ ବେଶୀ ଦେଖିଛନ୍, ସେମାନେ କାଏଁ କରୁଛନ୍? କାଏଁ ଯେ ସେମାନେ ଇମାନକେ ମାନେ ଚାନ୍ସ ଦଉଛନ୍, ସେ ତାଙ୍କେ ଯେ ଆପଣମାନେ କ୍ୱେଶ୍ଚନ୍ ନି ପଚରାବାର୍? ଭାବୁନ୍, ଚିନ୍ତା କରୁନ୍, ଇ ଦର୍ଲିପାଲି ଏରିଆର ଲୋକମାନେ ଚିନ୍ତା କରୁନ୍, MCL ଏରିଆର ଲୋକମାନେ ଚିନ୍ତା କରୁନ୍, ସବୁ ଏରିଆର ଲୋକମାନେ ଚିନ୍ତା କରୁନ୍, ଯାହାର ଘରର ଲୋକମାନେ ଆକ୍ସିଡେଣ୍ଟରେ ମରି ଯାଉଛନ୍। ହେଥିର୍ଲାଗି ଦର୍ଶକ ବନ୍ଧୁ, ମୁଇଁ କହିଛେଁ ଯେ ଯିଏ ବି ମରୁଛେ ଆମର୍ ଇନେ ଆକ୍ସିଡେଣ୍ଟରେ, ଦୁର୍ଘଟଣାରେ, ରାସ୍ତା ଦୁର୍ଘଟଣାରେ, ତାକେ 1 କୋଟି ଟଙ୍କାର କ୍ଷତିପୂରଣ ରାଶି ଦିଆଯାଉ। ହୁଏତ ତାର୍ ସାଙ୍ଗେ ଚାକିରି ବି ଦେଲେ ଭଲ୍ ଆଏ। ଆର୍ ସକାଲୁ ଯେତେବେଲେ ମୁଇଁ ପେପରରେ ଏଇ ଘଟଣା ପଢ଼ଲି ଦର୍ଶକ ବନ୍ଧୁ, ମୁଇଁ ସାଙ୍ଗେ ସାଙ୍ଗେ NTPC, ପ୍ରଧାନମନ୍ତ୍ରୀ ଆଉ ମୁଖ୍ୟମନ୍ତ୍ରୀକେ ଟ୍ୱିଟ୍ ମାଧ୍ୟମରେ ଜଣେଇଛେଁ ବି, ସେ ପେପର କଟିଂ ଲଗେଇକିରି, ଯେ ଇ ଦୁର୍ଘଟଣାର ଶିକାର ଯେନ୍ ଯୁବକମାନେ ହେଲେ ତାଙ୍କେ ଉଚିତ କ୍ଷତିପୂରଣ ଦିଆଯାଉ, 1 କୋଟିର ମାନେ ଅନୁକମ୍ପା ରାଶି ଦିଆଯାଉ, ତାର୍ ସହ ଇ ଯେନ୍ ପରିବାର ଲୋକର ଗୁଟେ ସଦସ୍ୟକେ ମାନେ ଚାକିରି ଦିଆଯାଉ କହିକିରି। ଭାବୁନ୍, 20-22 ବରଷ, 25 ବରଷ ପରିବାରର ଲୋକ୍ ପୁଷୁଛନ୍, ସେମାନକେ ଜୁଆନ କରୁଛନ୍, କିନ୍ତୁ ଏନ୍ତା ଗୁଟେ ଟ୍ରକ୍ ତାଙ୍କେ ମାରିକିରି ଭାଗି ଦଉଛେ। ଇ କୋଇଲା ମାଫିଆର ଟ୍ରକ୍ ଆଏ ତ, ମଦ ମାଫିଆର ଟ୍ରକ୍ ଆଏ ତ, ଆସ୍ ମାଫିଆର ଟ୍ରକ୍ ଆଏ ଥିବା ଜରୁର ଆଏ ସେଟା। ତାର୍ ଉପରେ ବି ଯାଇକିରି ସେନେ ରାଜନୀତି ଚଲା ଯାଉଛେ। ଭାବୁନ୍, କେନ୍ ତଲ୍ ସ୍ତରକେ ରାଜନୀତି ପଲାଇଛେ ଦର୍ଶକ। ମୁଇଁ ଆଜ୍ ନି କହେଁ ଯେ ମତେ ଭୋଟ ଦିଅ କହିକିରି ଦର୍ଶକ ବନ୍ଧୁ। ଆପଣମାନେ ଚିନ୍ତା କରୁନ୍, ଏନ୍ତା ମୌକା ପରସ୍ତ ରାଜନୈତିକ ଦଲର ପ୍ରାର୍ଥୀମାନକେ ଭୋଟ ଦେବେ ନା ଅନ୍ୟ କିଛି ବିଚାର କରବେ? ମୁଇଁ ତ ଏତ୍କି ଅନୁରୋଧ କରବି ଯେ ସୁନ୍ଦରଗଡ଼କେ ଇ ପ୍ରକାର ରାଜନୈତିକ ଦଲ, ଇ ପ୍ରକାର ରାଜନୈତିକ ପ୍ରତିନିଧି ମାନଙ୍କରନୁ ବଞ୍ଚାଉନ୍, ଆପଣଙ୍କର ହିଁ ହାତେ ଅଛେ। ଆଜ୍ ଯଦି ଆମେ ଶୁଇଯିମା, ଆଗାମୀ ଦିନ ଥି ମାଫିଆମାନେ ସୁନ୍ଦରଗଡ଼କେ ବିକି ଦେବେ ଦର୍ଶକ। ଏଟା କୌଣସି ମିଛ୍ କଥା ନୁହେଁ। ଏଖେନ୍ ବି ସମୟ ଅଛେ, ଜାଗି ଯାଉନ୍, ସମୟ ଅଛେ। ଚିନ୍ତା କରୁନ୍ ଦେବେନ୍ଦ୍ର କୁମାର ଭିତରିଆ କାଣା କହୁଛେ କହିକିରି। ମୁଇଁ ତ ସବୁଦିନ ଖବର ଦେସି, ଆଜ୍ ବି ଦଉଛେଁ, ଆଗାମୀ ଦିନ ଥି ବି ଦେବି। ଯେନ୍ଟା ମୋର୍ କାମ୍ ଏ ନିଶ୍ଚିତ ଭାବରେ କରବି। କିନ୍ତୁ ଯେହେତୁ ନେତାମାନେ 15 ବରଷ, 20 ବରଷ ହେଲାନ କିଛି କାମ୍ ନି କରବାର୍ ଆମର୍ ବିଧାୟକ ମାନକେ, ତାଙ୍କେ ବଦଲାବାରଟା ଜରୁରୀ ହେଇଗଲା ଦର୍ଶକ ବନ୍ଧୁ। ଆପଣ ଚିନ୍ତା କରୁନ୍, ଆଗାମୀ ଦିନ ଥି ମେ 20 ତାରିଖରେ ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀର ଭୋଟର ଭାଇମାନେ, ଯୁବକମାନେ, ମା ମାନେ, ବହେନ ମାନେ କାହାକେ ଭୋଟ ଦେବେ? ସୁନ୍ଦରଗଡ଼ର ଭବିଷ୍ୟତ ଆପଣମାନଙ୍କର ହାତେ ଅଛେ। ଆଜ୍ ଏତ୍କି କହେବି, ଦେବେନ୍ଦ୍ର କୁମାର ଭିତରିଆ, ସୁନ୍ଦରଗଡ଼ନୁ।